ଜୁହାର, ଜୟ ମା ସମଲେଇ। ମୋର୍ ନାଁ ବୃନ୍ଦାବନ ପ୍ରଧାନ, ଗ୍ରାମ ଜମୁଡା, ବରଗଡ଼। ଆମେ ନୂଆ ଖାଏମା। ଭଦୋ ମାସ ଶୁକ୍ଲ ପକ୍ଷ ପଞ୍ଚମୀ ତିଥି, 11 ତାରିଖ ଶନିବାର ଦିନେ। ଆର୍ ଇଟା ମୁଇଁ ସମସ୍ତଙ୍କୁ ମୋର୍ କାମନା ଆଏ ଯେ ସଭେ ଭଲ୍ ଭାବେ ରହୁନ୍, ଆରୁ ବଡ଼ ବଡ଼ ଲୋକକୁ ମୋର୍ ଜୁହାର, ଆର୍ ଛୋଟ ଛୋଟ ଲୋକମାନଙ୍କୁ ମୋର୍ ଆଶୀର୍ବାଦ। ହଁ ଭାଇମାନେ, ନା ଭୁଲବେ, ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ସେୟାର କରବେ, କମେଣ୍ଟ କରବେ, ଲାଇକ୍ କରବେ। ଜୁହାର। ଆଜ୍ଞା ଜୁହାର, ମୁଇଁ ପିଣ୍ଟୁ, ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ବହୁତ ବହୁତ ହାର୍ଦ୍ଦିକ ଅଭିନନ୍ଦନ, ନୂଆଖାଇ ଜୁହାର ଆଉ ଥରେ। ଆଉ ଇ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଆଉ ବହୁତ ସୁନ୍ଦର ସୁନ୍ଦର ଗୀତ ମାନେ ଆସବା, ଲାଇକ୍ କରବେ, ସେୟାର କରବେ, ଦେଖବେ। ଆଉ ଥରେ ନୂଆଖାଇ ଜୁହାର, ଜୟ ମା ସମଲେଇ। ଜୁହାର, ମୁଇଁ ରତନ ପୂଜାରୀ, ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ସମସ୍ତଙ୍କୁ ନୂଆଖାଇର ଜୁହାର, ବଡ଼ମାନଙ୍କୁ ଜୁହାର ମୁଡ଼ିଆ, ସାନମାନଙ୍କୁ ଆଦର। ଆଉ ସମସ୍ତେ ଖୁସରେ ମଙ୍ଗଳ ରହୁନ୍, ମା ସମଲେଇ ସମସ୍ତଙ୍କ ଉପରେ କରୁଣା କରିଥାଉନ୍। ଜୁହାର। ଜୟ ମା ସମଲେଇ। ମୋର୍ ନାଁ ପ୍ରେମାନନ୍ଦ ଭୋଇ, ଗାଁ ଜମୁଡା, ଜିଲ୍ଲା ବରଗଡ଼। ଭୁଦୋ ମାସର ପଞ୍ଚମୀ ତିଥି ଉଜୁଲ ପଖେ ଶନିବାର ଦିନର 11 ତାରିଖ ଆମେ ସଭେ ମିଶିକରି ନୂଆ ଖାଏମା। ମା ସମଲେଇ ଠାନେ ଭୋଗ ଲାଗ୍ବା, ତାପରେ ଆମେ ସଭେ ମିଶିକରି ନୂଆ ଖାଏମା। ଜୟ ମା ସମଲେଇ। ଆଉ ଗୁଟେ କଥା, ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଆଉ ଗୁଟେ କଥା, ଘଣ୍ଟି ବଟନକେ ଦବାବାଟା ନାଇଁ ଭୁଲବେ। ଠଣନ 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 ବଜେଇଥିବେ। କାଁ କରି ବେଲେ ଦର୍ଶନ ମିଲବା, ନାଇଁ ତ ଦର୍ଶନ ନାଇଁ ମିଲେ। ମୁଇଁ ମାନବୀ, ଆଉ ନୂଆଖାଇ ପରବର ସମସ୍ତଙ୍କୁ ବହୁତ ଶୁଭେଚ୍ଛା। ବଡ଼ ବଡ଼ଖା ମାନଙ୍କୁ ମୋର୍ ଜୁହାର। ଆଉ ଇ ପରବକେ ପଶ୍ଚିମ ଓଡ଼ିଶାର ସମସ୍ତେ ବହୁତ ଭଲ ଭାବେ ମାନବେ ବୋଲିକରି ମୋର୍ ଆଶା ଆଉ ବିଶ୍ୱାସ। Thank you. ନମସ୍କାର, ମୁଇଁ ଏମଡି ଟଫିକ ଖାନ, ସତ୍ୟମ ଷ୍ଟୁଡିଓର ଓନର। ଆସନ୍ତା ସେପ୍ଟେମ୍ବର 11 ତାରିଖ ନୂଆଖାଇ ପର୍ବଟା ଅଛେ। ଆମେ ବହୁତ ଭଲ୍ କରି ନୂଆ ଖାଏମା, ବହୁତ ମଜା ମଜଲିସ କର୍ମା। ଆଉ ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, ଆଉ ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ନୂଆଖାଇ ମୋର୍ ଜୁହାର। ନମସ୍କାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ମୁଇଁ ଆପଣମାନଙ୍କର ପ୍ୟାରା କୁନ୍ଦଲ କେଞ୍ଚୁଆ। ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ମୋର୍ ନୂଆଖାଇ ଜୁହାର ଆଉ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ମୁଇଁ ରମାକାନ୍ତ ହରିପାଲ, ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ସମସ୍ତଙ୍କୁ ମୁଁ ନୂଆଖାଇ ଆର୍ ଥରେ ଜୁହାର। ଆପଣମାନେ ଜାନିଥିବେ, ଇଟା ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ତିହାର। ସେପ୍ଟେମ୍ବର 11 ତାରିଖ ଆଉଛେ ଆମର ନୂଆଖାଇ। ଧୁମଧାମ ସେ ଆମେ ସମସ୍ତେ ନୂଆଖାଇ ମନାମା, ମିଲିମିଶି କରି ଇ ନୂଆଖାଇକେ ମନାମା। ଜୟ କୋଶଲ, ଜୟ ମା ସମଲେଇ। ନମସ୍କାର। ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ଲିରିସିଷ୍ଟ ଉମେଶ ଭୋଇ, ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ସମସ୍ତଙ୍କୁ ନୂଆଖାଇର ବହୁତ ଅଭିନନ୍ଦନ। ଆଏବା 11 ତାରିଖ ସଭେ ଧୁମଧାମରେ ନୂଆଖାଇ ମାନମା ଆଉ ହସି ଖୁସି କରି ରହେମା। ଜୟ ମା ସମଲେଇ। ନମସ୍କାର, ମୋର୍ ନାଁ ଲିପ୍ସିତା ଶତପଥୀ। ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର ଆଉ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ନମସ୍କାର, ପଶ୍ଚିମ ଓଡ଼ିଶାର ସବୁ ଶ୍ରୋତା ବନ୍ଧୁଙ୍କୁ, ଯେତେ ମ୍ୟୁଜିକ୍ ଲଭର ଅଛନ୍ ସମସ୍ତଙ୍କୁ, ମୁଇଁ ସଙ୍ଗୀତ ନିର୍ଦ୍ଦେଶକ କମଲେଶ ଚକ୍ରବର୍ତ୍ତୀ ସମସ୍ତଙ୍କୁ ଜୁହାର ଜଣାଉଛେଁ। ଆଉ ବହୁତ ଜଲ୍ଦି ଗୁଟେ ବଢ଼ିଆ ଏଣ୍ଟରଟେନିଂ ଗୀତ ମାନକୁ ନେଇକିରି, ଏଣ୍ଟରଟେନମେଣ୍ଟ ପରବ ମାନକୁ ନେଇକିରି ଗୁଟେ ବଢ଼ିଆ ୟୁଟ୍ୟୁବ ଚ୍ୟାନେଲଟେ ଆସୁଛେ, ସିଂ ଅଫିସିଆଲ। ନାଁଟା ସୁର୍ ରଖିବେ ସମସ୍ତେ, ସିଂ ଅଫିସିଆଲ। ଏଥିରେ ନେକ୍ସଟ ବହୁତ ବଢ଼ିଆ ବଢ଼ିଆ ଗୀତ ମାନେ ବି ଆସବା। ଆଉ ନୂଆଖାଇ ଆଗରୁ ସମସ୍ତଙ୍କୁ ନୂଆଖାଇର ଅଭିନନ୍ଦନ ଜଣାଉଛି। ସମସ୍ତେ ଭଲ୍ ଥାଉନ୍ ଆଉ ସୁରକ୍ଷିତ ଥାଉନ୍ ଆଉ ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ସମସ୍ତେ ସବସ୍କ୍ରାଇବ କରୁନ୍। ନମସ୍କାର। ନମସ୍କାର, ମୁଇଁ ଅଜୟ ବନଛୋର, ସିଂ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର। ଆସବା 11 ତାରିଖ ମିଲିମିଶି ନୂଆ ଖାଇମା, ଫୁଲ୍ ଏନ୍ଜୟ କର୍ମା। ଜୟ ମା ସମଲେଇ, ଜୟ କୋଶଲ। ଆଜ୍ଞା ନମସ୍କାର, ମୁଇଁ ଆପଣଙ୍କର ରାଜା ଭାଇ, ଆମର ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସବକୁ ନୂଆଖାଇ ଜୁହାର। ନମସ୍କାର, ମୁଇଁ ଆପଣମାନଙ୍କର ସମୀର ରଶ୍ମି, ଆଉ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ସବକୁ ନୂଆଖାଇ ଜୁହାର। ଆଉ ଆମର ଚ୍ୟାନେଲ୍‌କେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ବହୁତ ସାରା ପ୍ୟାର ଦଉନ୍, ଆଉ ସବସ୍କ୍ରାଇବ୍ କରିକିରି ବେଲ୍ ବଟନ୍‌କେ ଦବେଇ ଦଉନ୍। ନମସ୍କାର। ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆରୁ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଜୟ ମା ସମଲେଇ। ନମସ୍କାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ସିଙ୍ଗର ଅନିଶା ମିଶ୍ର। ତ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ମୋର ତରଫରୁ ନୂଆଖାଇର ଢେର ସାରା ଅଭିନନ୍ଦନ। ସେଦିନ ନୂଆ ପିନ୍ଧମା, ନୂଆ ଖାଇମା, ନିଜର ଇଷ୍ଟ ଦେବୀ ଠାରେ ନୂଆ ଚାଉଲ ଭୋଗ ଲଗାମା, ଆଉ ନିଜର ପରିବାର ସାଙ୍ଗେ ନାଚି ଡେଗି କରି ଉସତ ଆନନ୍ଦ ମନାମା। ଏତ୍କି ରହୁଛେ। ନମସ୍କାର, ଜୟ ମା ସମଲେଇ, ଜୟ କୋଶଲ। ଆଜ୍ଞା ନମସ୍କାର, ମୁଇଁ କୁନା ଭାଇ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣଙ୍କୁ ନୂଆଖାଇ ଜୁହାର। ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର। ଇ ନୂଆଖାଇ ପରବଟା, ଇ ନୂଆଖାଇ ତିହାରଟା ଆମର ସମସ୍ତଙ୍କର ଲାଗି ଗୁଟେ ଖୁସିର ପରବ ହେ। ଆଉ ସମସ୍ତଙ୍କର ଶୁଭେ ଶୁଭେ ଦିନ ଯାଉ ବୋଲି ମା ସମଲେଇଙ୍କ ଠାନେ ମୁଇଁ ପ୍ରାର୍ଥନା କରୁଛେ। ଆଉ ଥରେ ସମସ୍ତଙ୍କୁ ଜୁହାର। ସମସ୍ତଙ୍କୁ ଜୁହାର। ସେପ୍ଟେମ୍ବର 11 ତାରିଖ ଆମେ ସଭେ ମିଲିମିଶିକରି ନୂଆ ଖାଏମା, ନୂଆ କପଡ଼ା ପିନ୍ଧିକରି। ବରଷକ ଥରେ ଆମର୍ ନୂଆଖାଇ ତିହାର ହେସି, ଆମର୍ ପର୍ବ ଯେନ୍ଟା। ବିଦେଶ ବାହାରେ ଥିଲେ ବୋଲେ, ଆମେ ଓଡ଼ିଶା ବାହାରେ ଥିଲେ କି ବିଦେଶ ନ ଥିଲେ କି ଯାହିଁ ବି ଥିଲେ, ଆମେ ନୂଆ ଖାଇବା ଲାଗି ସବ୍ ପଲେଇ ଆଏସୁଁ। ଆଉ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଲାଇକ୍ କରବେ। ଆର୍ ନୂଆ ନୂଆ ଭିଡ଼ିଓ ଦେଖବାର୍ ପାଇବେ। ସମସ୍ତଙ୍କୁ ନୂଆଖାଇ ଜୁହାର ମୋର୍ ତରଫରୁ। ଉତ୍କି ଉତ୍କି ନାଚି ତ ଦେମା, ଡେଗି ଡେଗି ନାଚି ତ ଦେମା, ଉତ୍କି ଉତ୍କି ନାଚି ତ ଦେମା। ବଡ଼ ବଡ଼ଖା ମାନ୍ତା ଗୁନ୍ତା ମନକୁ ସବକୁ ନୂଆଖାଇ ଜୁହାର, ଆର୍ ଛୁଆ ମାନକୁ ଆମର ସ୍ନେହ। ଆଜ୍ଞା ଜୁହାର, ମୁଇଁ ପରେଶ ମହାନନ୍ଦ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇର ହାର୍ଦ୍ଦିକ ଶୁଭେଚ୍ଛା, ନୂଆଖାଇ ଜୁହାର। ମା ସମଲେଇ କୃପା କରୁ, ଇ କରୋନା ମହାମାରୀଟା ଦୁନିଆନୁ ହଟି ଯାଉ ଆଉ ସବୁ ଘରେ ହସର ଲହରୀ ଘେରି ରହୁ। ଧନ୍ୟବାଦ। ମୋର୍ ନାଁ ପ୍ରବୀର କୁମାର ପୁରୋହିତ, ସପ୍ତମୀ ଝଙ୍କାର ଷ୍ଟୁଡିଓ ଓନର। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ଆମର ସପ୍ତମୀ ଝଙ୍କାର ତରଫରୁ ଅନେକ ଅନେକ ନୂଆଖାଇର ଅଭିନନ୍ଦନ ଆଉ ନମସ୍କାର। ଆଜ୍ଞା ନମସ୍କାର, ମୁଇଁ ବଲରାମ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ନୂଆଖାଇ ଜୁହାର। ଆଜ୍ଞା ନମସ୍କାର, ଜୟ ମା ସମଲେଇ। ମୁଇଁ ସିଦ୍ଧାନ୍ତ ପୋଢ଼, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର ଓ ଶୁଭକାମନା। ଜୟ ମା ସମଲେଇ, ଜୟ କୋଶଲ। ଜୁହାର, ଜୟ ମା ସମଲେଇ। ମୁଇଁ ଶେଖର। ଗଲା ସବୁ ବଛର ବାଗିର୍ ଆସୁନ୍, ଇ ବଛର ବି ସମସ୍ତେ ମିଲିମିଶି ଏକ ହେଇ ନୂଆ ଖାଏମା, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ବଡ଼୍ ତିହାର୍ ବଏଲେ ଆମେ ଜାନସୁଁ। ଆଉ ଇ ତିହାର୍ ଥି ଆମେ ଦେଶ୍ ବିଦେଶ୍ ଯେତେ ଦୂରେ ଥିଲେ ବି ଆମର୍ ଘରକେ ଆଏସୁଁ, ଗାଁର୍ ମାଟି ମହକକେ ଆମେ କେବେ ଭୁଲି ନାଇଁ ପାରୁଁ। ତ ଆସୁନ୍ ସଭେ ମିଲିମିଶି ନୂଆ ଖାଏମା। ଆଉ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଆର୍ ପାଖେ ଥିବା ବେଲ୍ ଆଇକନ୍‌କେ ବଜାବାରଟା ନାଇଁ ଭୁଲବେ, ଯେନ୍ଟା କି ଆମେ ଯେନ୍ସି ବି ଭିଡ଼ିଓ ଅପଲୋଡ୍ କରମୁ, ଆପଣମାନଙ୍କର ପାଖକେ ପହଲା କରି ପହଞ୍ଚେଇ ପାରମୁ। ନୂଆଖାଇ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆଉ ଆସ ଆମେ ସମସ୍ତେ ମିଲିମିଶି କରି 11 ସେପ୍ଟେମ୍ବର ତାରିଖ ଦିନେ ନୂଆ ଖାଏମା। ଆମେ ଆମର୍ ପରମ୍ପରାକେ କେବେ ହେଲେ ନାଇଁ ଭୁଲୁଁ। ବରଷକ ଥରେ ଆଏସି ନୂଆଖାଇ ତିହାର୍, ମିଲିମିଶି କରି ଧୁମଧାମରେ ଆମେ ନୂଆ ଖାଏମା। ଆଉ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। Thank you. ଜୟ କୋଶଲ, ଜୟ ମା ସମଲେଇ, ଆଉ ସମସ୍ତଙ୍କୁ ନୂଆଖାଇରେ ମୋର୍ ତରଫରୁ ଜୁହାର। ନମସ୍କାର, ଜୟ ମା ସମଲେଇ। ମୁଁ ମ୍ୟୁଜିକ୍ ଡାଇରେକ୍ଟର ଶୈଲେଶ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ନୂଆଖାଇ ଜୁହାର। ଧନ୍ୟବାଦ। ଜୟ କୋଶଲ, ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ଆସନ୍ତା 11 ତାରିଖ, ସେପ୍ଟେମ୍ବର 11 ତାରିଖ ହଉଛେ ଆମର୍ ପଶ୍ଚିମ ଓଡ଼ିଶା, ସମ୍ବଲପୁର, ଯେତେ ସବୁ ଆମର ପଶ୍ଚିମ ଓଡ଼ିଶା ଅଛେ, ସମସ୍ତଙ୍କର ଆମର ବହୁତ ବଡ଼ ପରବ ହଉଛେ, ଆମର ହଉଛେ ନୂଆଖାଇ ପରବ। ସେଟା ଆମର ଯେନ୍ଟାକି ଆମର ସମ୍ବଲପୁର ପଶ୍ଚିମ ଓଡ଼ିଶାର ଗଣପରବ ଆଏ। ଆର୍ 11 ତାରିଖ ଦିନ ଆମେ ଧୁମଧାମ ସେ ପୁରା ନୂଆ ଖାଏମା, ମଜା ମସ୍ତି, ନାଚ୍ ଡେଗ୍ ସବୁ କର୍ମା। ଆର୍ ଯେନ୍ଟାକି ମୁଇଁ ଆପଣମାନଙ୍କୁ ଶୁଭେଚ୍ଛା ଦେବାର୍ ଲାଗି ଆସିଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସିଂ ଅଫିସିଆଲ୍ ତରଫରୁ। ଆଉ ମୁଇଁ ଆପଣଙ୍କର ନିବାସ ଜ୍ୟାକସନ୍, ଆର୍ ସମସ୍ତଙ୍କୁ ଶୁଭେଚ୍ଛା ସିଂ ଅଫିସିଆଲ୍ ତରଫରୁ ନୂଆଖାଇ ଜୁହାର। ଜୟ କୋଶଲ, ମୁଇଁ ସୁଶାନ୍ତ ସାଗର, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ନୂଆଖାଇ ଜୁହାର ଆଉ ବହୁତ ସାରା ଅଭିନନ୍ଦନ। ଜୟ ମା ସମଲେଇ। ନମସ୍କାର, ମୁଇଁ ନୀଲା, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର, ଜୟ ମା ସମଲେଇ। ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ପ୍ରିୟ ଅନୁ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ନୂଆଖାଇ ଜୁହାର ଆଉ ଅଭିନନ୍ଦନ। ଆଜ୍ଞା ନମସ୍କାର, ମୁଇଁ ସୁଭାଷ, ଆପଣମାନଙ୍କୁ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇର ଜୁହାର। ନମସ୍କାର, ମୁଇଁ ଜବର୍ଦ୍ଧନ ତାଣ୍ଡି, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର, ଜୟ ମା ସମଲେଇ। ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ଏମ୍ ଆଶିଷ, ଜୟ କୋଶଲ, ଜୟ ମା ସମଲେଇ। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ଆମର୍ ନୂଆଖାଇ ଜୁହାର। ଆଉ ଆମର୍ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍। ମୁଇଁ ସୁନୀଲ, ଷ୍ଟୁଡିଓନ ଢୋଲ ବଜାସି, ସୁନୀଲ ଢୁଲିଆ ବୋଲସନ୍। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ନୂଆଖାଇର ଜୁହାର ଆଉ ଅଶେଷ ଅଶେଷ ଅଭିନନ୍ଦନ। ଆପଣମାନଙ୍କୁ ଅନୁରୋଧ ଯେ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ। ନୂଆଖାଇ ମୋର୍ ସମସ୍ତଙ୍କୁ ଜୁହାର। ସିଂ ଅଫିସିଆଲ ତରଫରୁ ମୋର୍ ସମସ୍ତଙ୍କୁ ମୋର୍ ନମସ୍କାର। ମୁଇଁ ଅନିଲ କହୁଛେ, ନିଶାନ ବଜାସି, ଆଉ ନୂଆଖାଇ ଜୁହାର। ଜୁହାର, ମୁଇଁ ଭବାନୀ ନାଗ। ଆପଣମାନେ ତ ଜାନିଥିବେ, ଆଏଲା 11 ତାରିଖ ପଶ୍ଚିମ ଓଡ଼ିଶାର ବହୁତ ବଡ଼ ତିହାରଟେ ଆସୁଛେ, ନୂଆଖାଇ। ବଛର ତକର ତିହାର, ଦୁଃଖ ସୁଖକେ ଭୁଲି କରି ଆସ ମିଲିମିଶି ନୂଆ ଖାଏମା। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଆଡୁ ସମସ୍ତ ଭାଇ ବହେନକେ ମୋର୍ ନୂଆଖାଇ ଜୁହାର। ନମସ୍କାର, ମୁଇଁ ନବୀନ ବନଛୋର, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ନୂଆଖାଇ ଜୁହାର ଆଉ ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ। ଜୟ କଲା। ଆଜ୍ଞା ନମସ୍କାର, ଜୟ ମା ସମଲେଇ, ମୋର୍ ନାଁ ଅଜୟ ଜି। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଆପଣମାନଙ୍କୁ ସମସ୍ତଙ୍କୁ ନୂଆଖାଇ ଜୁହାର। ଆଜ୍ଞା ନମସ୍କାର, ମୁଇଁ ବିଘ୍ନରାଜ, ତାସା ପ୍ଲେୟାର, ଆଉ ସମସ୍ତଙ୍କୁ ନୂଆଖାଇ ଜୁହାର। ଆଉ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଏଥିରେ ଭଲ୍ ଭଲ୍ ଗୀତ ଦେଖିବେ। ହଉ, ନମସ୍କାର ସମସ୍ତଙ୍କୁ। ଦଦା ଗୋ, ବବା ଗୋ, କକା ଗୋ, କାକି ଗୋ, ଆସିଗଲା ନୂଆଖାଇ। ସରାବନ ଯାଇ ଆଏଲା ଭୋଦୋ, ସରାବନ ଯାଇ ଆଏଲା ଭୋଦୋ, ସରାବନ ଯାଇ ଆଏଲା ଭୋଦୋ, ଡାକୁଛେ ତ ବୁଢ଼ୀ ଆଇ। ଦଦା ଗୋ, ଏ ଦଦା, ଦଦା ଗୋ, ବବା ଗୋ, କକା ଗୋ, କାକି ଗୋ, ଆସିଗଲା ନୂଆଖାଇ। ଦଦା ଗୋ, ବବା ଗୋ, କକା ଗୋ, କାକି ଗୋ, ଆସିଗଲା ନୂଆଖାଇ। ନୂଆଖାଇ, ନୂଆଖାଇ, ନୂଆଖାଇ। ନୂଆଖାଇ, ନୂଆଖାଇ, ନୂଆଖାଇ। ନୂଆଖାଇ, ନୂଆଖାଇ, ନୂଆଖାଇ। ନୂଆଖାଇ, ନୂଆଖାଇ, ନୂଆଖାଇ। ଆଜ୍ଞା ଜୁହାର, ମୁଇଁ ଆପଣମାନଙ୍କର କଣ୍ଠଶିଳ୍ପୀ ନୀଳାଞ୍ଚଲ ପାଲ, ଆଉ ଆପଣମାନକେ ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆଉ ମୋର୍ ତରଫରୁ ଆପଣମାନକେ ନୂଆଖାଇ ଜୁହାର। ହଁ ଆଜ୍ଞା, ଆଉ ଗୁଟେ ଜିନିଷ୍, ଲୋକ୍ ଗୀତ, ଅନେକ ଗୁଡ଼ାଏ ସମ୍ବଲପୁରୀ ଗୀତ ଦେଖି ପାରବେ। ସେଥିର୍ ଲାଗି ଆପଣମାନେ ନାଇଁ ଭୁଲବେ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ରହିଲୁ ଆଜ୍ଞା, ଆର୍ ଥରେ ନୂଆଖାଇ ଜୁହାର। ଆଜ୍ଞାମାନେ, ମୁଇଁ ରସା ଦାସ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ବହୁତ ବହୁତ ନୂଆଖାଇ। ନମସ୍କାର, ମୁଇଁ ଗଜେନ ଛୁରା, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସବକେ ମୋର୍ ନୂଆଖାଇ ଜୁହାର, ଜୟ କୋଶଲ, ଜୟ ମା ସମଲେଶ୍ୱରୀ। ନମସ୍କାର, ମୁଇଁ ଅନ୍ନ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଆଡ଼ୁ ନୂଆଖାଇ ସମସ୍ତଙ୍କୁ ଜୁହାର। ଜୟ ମା ସମଲେଇ, ମୁଇଁ ମିତାୟନ ଷଣ୍ଢ, ସମସ୍ତଙ୍କୁ ଜୁହାର କରୁଛେଁ। ବାପ୍ ବୀରତି ଲକ୍ଷ୍ମୀ ରାଜ, ବଛର ସାରା କର୍ମି ଚାଷ୍। ଯେ ଯାଏଁଥିବ ଡାକି ଆନ୍ମି ସବୁ ଭାଇ ଧାଇ। ଧୁମଧାମ୍ ଥି ଖାଏମା ଆମେ ଏସୁନ୍ ନୂଆଖାଇ, ଏସୁନ୍ ନୂଆଖାଇ। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍, କମେଣ୍ଟ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରିଦେବେ, ବେଲ୍ ଆଇକନ୍‌କେ ଟଚ୍ କରବେ। ତ ଆମର୍ ଭିଡିଓ ମାନେ ନୂଆ ନୂଆଟା ଛାଡ଼ମୁ ଏଥର, ଦେଖି ପାରବେ। ଜୟ ମା ସମଲେଇ, ନମସ୍କାର। ମୁଇଁ ଢୁଲିଆ ଅଶୋକ କୁମାର, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ମୁଇଁ ସମସ୍ତଙ୍କୁ ନୂଆଖାଇ ଜୁହାର କରୁଛେଁ। ଜୟ ମା ସମଲେଇ। ନମସ୍କାର, ମୁଇଁ ନାରାୟଣ ସିଂ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ସମସ୍ତଙ୍କୁ ନୂଆଖାଇର ଜୁହାର ଆଉ ଅଭିନନ୍ଦନ ଜଣାଉଛେଁ। ଆସନ୍ତା ସେପ୍ଟେମ୍ବର 11 ତାରିଖ ଆମର ନୂଆଖାଇ, ଯେନ୍ଟାକି ପଶ୍ଚିମ ଓଡ଼ିଶାର ବହୁତ ବଡ଼ ପରବ ଏ। ସମସ୍ତେ ଭଲେ ଖାଏମା, ମିଲିମିଶି ଖାଏମା। ଜୟ କୋଶଲ, ଜୟ ମା ସମଲେଇ। ଯେ ଯେନ ଅଛ, ଘରକେ ଆସ ମୋର୍ ଦଦା ଭାଇ, ଆଏଲା ଆମର୍ ପଶ୍ଚିମ ଓଡ଼ିଶାର ସିଧା ତିହାର୍ ନୂଆଖାଇ। ମୁଇଁ ଚାଷୀ କବି ନବୀନ ବାଗ, ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ମୋର୍ ନୂଆଖାଇ ସମସ୍ତଙ୍କୁ ଜୁହାର। ଜୟ ମା ସମଲେଇ। ସିଂ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ କମେଣ୍ଟ କରବେ, ଲାଇକ୍ କରବେ ଆର୍ ସେୟାର କରବେ। ଶୁଣ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଏଟା ହଉଛି ତ୍ରିପୁରା ବିଜୟୀ ମହାରାଜ କଂସର ଆଦେଶ।